ନମସ୍କାର, ଆମର କୁକିଂ ଚ୍ୟାନେଲ୍ ଆମ ରନ୍ଧାଘରକେ ମୁଇଁ ଆପଣମାନକେ ବହୁତ ବହୁତ ସ୍ୱାଗତ କରୁଛେଁ। ଆଜ୍ ମୁଇଁ ଆପଣମାନଙ୍କର ଲାଗି ନେଇକି ଆସିଛେଁ ସ୍ୱାଦରେ ତ ନମ୍ବର 1। ଥରେ ଆପଣମାନେ ନିଶ୍ଚୟ ବନାନ୍ତୁ ଏନ୍ତା ମାଛ୍ ତରକାରୀର ରେସିପି। ସ୍ୱାଦ ତ ପୁରା ଜବରଦସ୍ତ, ବିଲକୁଲ ବି ଆପଣମାନେ ଭୁଲି ନାଇଁ ପାରବେ ଇତାର ସ୍ୱାଦ। ଥରେ ଆପଣମାନେ ଇ ପ୍ରୋସେସରେ ମାଛ୍ ତରକାରୀ ବନେଇକି ଆପଣମାନେ ଗରମା ଗରମ ଭାତ ସାଙ୍ଗେ ଟେଷ୍ଟ କରୁନ୍। ଆଜିର ରେସିପି ଟିକେ ବି ପସନ୍ଦ ହଉଛେ, ତାହେଲେ ଲାଇକ୍, ସେୟାର ତ ନିହାତି କରବେ। ଆଉ ତାର ସାଙ୍ଗେ କମେଣ୍ଟ କରବାର ଲାଗି ବିଲକୁଲ ବି ନାଇଁ ଭୁଲବେ। ଚାଲୁନ୍, ଆପଣମାନେ ଭିଡିଓକେ ପ୍ରଥମରୁ ଶେଷ ତକ୍ ଦେଖୁନ୍ ବିନା ସ୍କିପ୍ କରିକି। ଆଉ ଡେରି ନାଇଁ କରିକି ଆଜିର ଏଇ ସୁଆଦିଆ ମାଛ୍ ତରକାରୀର ରେସିପି ଷ୍ଟାର୍ଟ କର୍ମା। ତ ଇନେ ଗୁଟେ ପ୍ଲେଟରେ ମୁଇଁ ନେଇଯାଇଛେଁ ମାଛ୍। ଫାର୍ଷ୍ଟ ମୁଇଁ ମାଛ୍କେ ବହୁତ ଭଲ କରି ଧୁଇ ଦେଇଥିଲି। ଧୁଇ ସାରଲା ପରେ ମୁଇଁ କାଣା କରଲି, ହଳଦୀ ପାଉଡର ଟିକେ, ନୁନ୍ ଆଉ ରେଡ୍ ଚିଲି ପାଉଡର, ତାର ସାଙ୍ଗେ ଫାଲେ ଲେମ୍ବୁର ରସ୍କେ ଦେଇକି ମୁଇଁ ଭଲ କରି ପୁରା ସବୁ ମାଛ୍ରେ ଲଗେଇ ଦେଇଛେଁ। ଦେଖିପାରୁଥିବେ, ବହୁତ ଭଲ କରି ସବୁ ମାଛ୍ର ପିସେସ୍ରେ ପୁରା କୋଟ୍ ହେଇଯାଇଛେ ବହୁତ ଭଲ ଭାବରେ। ଆପଣମାନେ ବି ଏନ୍ତା ମାଛ୍କେ ଭଲ କରି ଧୁଇ ଦେବେ। ଧୁଇ ସାରଲା ପରେ ଆପଣମାନେ ହଳଦୀ, ନୁନ୍ ଆଉ ଲଙ୍କା ଗୁଣ୍ଡ ଆଉ ତାର ସାଙ୍ଗେ ଫାଲେ ଲେମ୍ବୁର ରସ୍କେ ଆପଣମାନେ ନେଇକି ଭଲ କରି କୋଟ୍ କରିଦେବେ। ତ ପୁରାପୁରି ଇନେ ରେଡି ହେଇଯାଇଛେ। ତ ଚାଲୁନ୍, ଇ ମାଛ୍ର ପ୍ଲେଟ୍କେ ମୁଇଁ ସାଇଡ୍ କରିକି ରଖିଦଉଛେଁ। ତ ଏବେ ଆମେ ଯିମା ସେକେଣ୍ଡ ପ୍ରୋସେସ୍କେ। ତ ଇନେ ମୁଇଁ ମାଛ୍ର ମସଲା ବି ପୁରା ରେଡି କରିଦେଇଛେଁ। ଆଉ ଆପଣମାନେ ମନେ ରଖିବେ, ମାଛ୍ ତରକାରୀ ଲାଗି ଆପଣମାନେ ମସଲା ଯେତେ ଭଲ୍ କରି ବନେଇ ପାରବେ, ମାଛ୍ ତରକାରୀ ସେତେ ସ୍ୱାଦ ଲାଗ୍ବା। ତ ଇନେ ମୁଇଁ କାଁ କାଣା ୟୁଜ୍ କରିଥିଲି ମାଛ୍ ମସଲା ଲାଗି, ଆପଣମାନକେ ମୁଇଁ ଇନେ କହିଦଉଛେଁ। ଆଉ ସ୍କ୍ରିନ୍ରେ ବି ମୁଇଁ ସାଇଡ୍ରେ ଆପଣମାନେ ଦେଖିପାରୁଥିବେ, ମୁଇଁ ଲେଖିଦେଇଛେଁ। ତ ଦେଖିକି ଆପଣମାନେ ବି ମସଲାରେ ସବୁ ଆଡ୍ କରବେ ଆଉ ପୁରା ଫାଇନ୍ ପେଷ୍ଟ ରେଡି କରିଦେବେ। ତ ମୁଇଁ ଇନେ କହିଦଉଛେଁ କାଁ କାଣା ୟୁଜ୍ କରିଥିଲି। ଜିରା ନେଇଯାଇଥିଲି 1 ଚାମଚ, ସୋରିଷ ନେଇଯାଇଥିଲି, ବଡ଼ ଦାନା ବାଲା ସୋରିଷ ୟୁଜ୍ କରବେ, ବଡ଼ ଦାନା ବାଲା ସୋରିଷ ନେଇଯାଇଥିଲି 1 ଚାମଚ, ଧନିଆ ନେଇଯାଇଥିଲି 1 ଚାମଚ। ଆପଣମାନେ ଗୋଟା ଧନିଆ ବି ୟୁଜ୍ କରିପାରବେ, ନହେଲେ ତ ଆପଣମାନେ ଧନିଆ ପାଉଡର ବି ୟୁଜ୍ କରିପାରବେ। ତାର ସଙ୍ଗେ ନେଇଯାଇଥିଲି ଅଧା ଚାମଚ ହଳଦୀ ପାଉଡର, ଲଙ୍କା ଗୁଣ୍ଡ ନେଇଯାଇଥିଲି, ଲଙ୍କା ପାଉଡର ଟିକେ ନେଇଯିବେ। ତାର ସାଙ୍ଗେ ନେଇଯାଇଥିଲି ରସୁଣ 8ରୁ 9ଟା ପାଖାପାଖି, ଅଦା ନେଇଯାଇଥିଲି। ରସୁଣ ଟିକେ ବେଶୀ ନେବେ, ଅଦା ପୁରା ଛୋଟ ଖଣ୍ଡ ଟିକେ ନେଇଯିବେ, ଛୋଟ ପିସେସ୍ ନେଇଯିବେ ଅଦା, ବେଶୀ ଅଦା ୟୁଜ୍ ନାଇଁ କରବେ। ତାର ସାଙ୍ଗେ ପିଆଜ ନେଇଯାଇଥିଲି ଗୁଟେ ଛୋଟ ପିଆଜ। ଆଉ ଲାଷ୍ଟରେ ମୁଇଁ ମସଲାରେ ଆଡ୍ କରିଦେଇଥିଲି ମାଛ୍ ମସଲା। କେନ୍ସି ବି ବ୍ରାଣ୍ଡର ଆପଣମାନେ ମାଛ୍ ମସଲା ନେଇଯିବେ, ଛୋଟ ଚାମଚରେ 1 ଚାମଚ। ତାରପରେ କାଣା କରବେ, ମସଲା ବାଟବାର ଲାଗି ପାଏନ୍ ଟିକେ ୟୁଜ୍ କରବେ। ଯେତ୍କି ଦରକାର ଆପଣମାନକେ, ସେ ହିସାବରେ ପାଏନ୍ ଟିକେ ୟୁଜ୍ କରିକି ଆପଣମାନେ ବ୍ଲେଣ୍ଡର ଜାର କଭର ଦେଇକି ପୁରା ଫାଇନ୍ ପେଷ୍ଟ ରେଡି କରିଦେବେ। ତ ଇନେ ମୁଇଁ ଆପଣମାନକେ ଦେଖେଇ ଦଉଛେଁ, ମସଲା ପୁରା ରେଡି କରିଦେଇଛେଁ, ଭଲ୍ କରି ମୁଇଁ ବାଟିକି ନେଇକି ଆସିଛେଁ ପୁରା ପ୍ଲେନ୍ କରିକି। ଦେଖିପାରୁଥିବେ ଆପଣମାନେ, ମସଲାଟା ଆପଣମାନେ ଭଲସେ ଏନ୍ତା ବାଟିକି ନେଇକି ଆସବେ। ତ ଚାଲୁନ୍, ଏବେ ଆମେ ଯିମା ରାନ୍ଧବାର ପ୍ରୋସେସ୍କେ ଷ୍ଟାର୍ଟ କର୍ମା। ତ ଇନେ ମୁଇଁ ଗ୍ୟାସ୍ ସାଇଡ୍କେ ପଲେଇ ଆସିଛେଁ, ଆଉ କଢ଼େଇରେ ତେଲ୍ ବି ଆଡ୍ କରିକି ମୁଇଁ ଗରମ ହେବା ଲାଗି ଛାଡ଼ି ଦେଇଥିଲି। ଆଉ ଇନେ ମୁଇଁ ପାଖାପାଖି ନେଇଯାଇଛେଁ 3 ଚାମଚ ପାଖାପାଖି ତେଲ୍ ନେଇଯାଇଛେଁ। ଆଉ ମାଛ୍ ଫ୍ରାଏ କରବାର୍ ଲାଗି ଟିକେ ତେଲ୍ ଦରକାର ପଡ଼ବା, ତ ଆପଣମାନେ ସେ ଦେଖିକି ତେଲ୍ଟା ୟୁଜ୍ କରବେ। କେନ୍ସି ବି କୁକିଂ ଅଏଲ୍ ଆପଣମାନେ ୟୁଜ୍ କରିପାରବେ, ରିଫାଇନ୍ ତେଲ୍ ବି ନେଇପାରବେ, ନହେଲେ ତ ଆପଣମାନେ ସୋରିଷ ତେଲ୍ ବି ୟୁଜ୍ କରିପାରବେ। ତେଲ୍କେ ଟିକେ ଭଲ୍ କରି ଗରମ ହେବାର୍ ଲାଗି ଛାଡ଼ିଦେବେ। ତ ଇନେ ଭଲ୍ କରି ତେଲ୍ଟା ଗରମ ହେଇଯାଇଛେ। ଏବେ ଆମେ ମାଛ୍ର ପିସେସ୍ ସବୁ ଗୁଟେ ଗୁଟେ ଆମେ ଦେଇଦେମା ତେଲ୍ରେ। ଆଉ କେୟାରଫୁଲି ଡ୍ରପ୍ କରବେ ମାଛ୍ ପିସେସ୍ ସବୁ। ତ ଇନେ ମୁଇଁ ସବୁ ମାଛ୍ ପିସେସ୍ ସବୁ ଦେଇ ଦେଇଛେଁ, ଭଲ୍ କରି ସେଟ୍ କରି ଦେଇଛେଁ। ଦେଖିପାରୁଥିବେ ଆପଣମାନେ, କଢ଼େଇରେ ଯେତିକି ଧରି ପାରବା ଆପଣମାନେ ସେ ହିସାବରେ ମାଛ୍ ପିସେସ୍ ସବୁ ଫ୍ରାଏ କରବେ। ସବୁ ଦେଇ ସାରଲା ପରେ ଆପଣମାନେ ମିଡିୟମ ଫ୍ଲେମ୍ରେ ରଖିଦେବେ ଆଉ ଗୁଟେ ସାଇଡ୍ ପୁରା ଗୋଲ୍ଡେନ୍ ବ୍ରାଉନ୍ ହେବାର ତକ୍ ଭଲ୍ କରି ଫ୍ରାଏ କରିଦେବେ। ଆଉ 3ରୁ 4 ମିନିଟ୍ ପାଖାପାଖି ହେଇଯାଇଛେ, ଆଉ ଇନେ ମୁଇଁ ଆପଣମାନକେ ଦେଖେଇ ଦଉଛେଁ। ଆଉ ସବୁ ମାଛ୍ ସବୁକେ ମୁଇଁ ଉଲ୍ଟେଇ ଦେଇଛେଁ, ଦେଖିପାରୁଥିବେ। ଆଉ ବହୁତ ହି ବଢ଼ିଆ ଗୋଲ୍ଡେନ୍ କଲର୍ ପଲେଇ ଆସିଛେ। ଏନ୍ତା ଟିକେ ଲାଲ୍ ଲାଲ୍ କରିକି ଆପଣମାନେ ବି ମାଛ୍କେ ଫ୍ରାଏ କରିଦେବେ, ଖାଇବାର୍ ଲାଗି ବି ବହୁତ ହି ବଢ଼ିଆ ଲାଗ୍ବା। ତ ଦୁଇ ସାଇଡ୍ ଉଲ୍ଟା ପୁଲ୍ଟା କରିକି ଏନ୍ତା ଲାଲ୍ ହେବାର୍ ତକ୍ ଟିକେ ଫ୍ରାଏ କରିଦେବେ। ଇନେ ଦୁଇ ସାଇଡ୍ ଭଲ୍ କରି ଫ୍ରାଏ ହେଇଯାଇଛେ ସବୁ ମାଛ୍ ସବୁ, ଆପଣମାନେ ଦେଖିକି ଜାନିପାରୁଥିବେ। ତ ଚାଲୁନ୍, ଏବେ ମୁଇଁ ସବୁ ମାଛ୍ ସବୁକେ ଗୁଟେ ପ୍ଲେଟ୍ରେ ସାଇଡ୍ କରିକି ରଖିଦଉଛେଁ ତେଲ୍ରୁ ବାହାର କରିକି। ତ ଫ୍ଲେମ୍କେ ମୁଇଁ ପୁରାପୁରି ଲୋ ଫ୍ଲେମ୍ରେ ରଖିଦେଇଛେଁ ଆଉ ମୁଇଁ ସେଇ ସେମ୍ କଢ଼େଇ ନେଇଯାଇଛେଁ। ଆଉ ମାଛ୍ ଆମେ ଫ୍ରାଏ କରିଥିଲୁ, ବାସ୍ ସେ ତେଲ୍ ହିଁ ମୁଇଁ ୟୁଜ୍ କରିଛେଁ। ତେଲ୍ଟା ଆଗରୁ ଗରମ ଅଛେ, ତ ଏବେ ଆମେ ଇନେ ଦେଇଦେମା ଅଧା ଚାମଚ ମୁଇଁ ଦେଇ ଦଉଛେଁ ଜିରା, ତାର୍ ସାଙ୍ଗେ ମୁଇଁ ଦେଇ ଦଉଛେଁ ଅଧା ଚାମଚ କାଲୁଞ୍ଜି ଦେଇ ଦଉଛେଁ। କାଲୁଞ୍ଜି ଆଉ ଜିରାକେ ଆମେ କିଛି ସେକେଣ୍ଡ ଟିକେ ଫୁଟବାର୍ ଲାଗି ଛାଡ଼ିଦେମା। କିଛି ସେକେଣ୍ଡ ଟିକେ ଫୁଟି ଆସଲା ପରେ ଇନେ ମୁଇଁ ଇ ପଏଣ୍ଟରେ ଦେଇ ଦଉଛେଁ, କଟା ପିଆଜ ଦେଇ ଦଉଛେଁ। ଗୁଟେ ମିଡିୟମ ସାଇଜର ପିଆଜକେ ଏନ୍ତା ଛୋଟ ଛୋଟ କାଟିକି ଆଡ୍ କରି ଦଉଛେଁ। ପିଆଜ ଦେଇ ସାରଲା ପରେ କଞ୍ଚା ଲଙ୍କା ଇନେ ମୁଇଁ ଆଡ୍ କରି ଦଉଛେଁ। କଞ୍ଚା ଲଙ୍କା ଦେଇ ସାରଲା ପରେ ଏବେ ଆମେ ଭାଜିଦେମା। ଆଉ ପୁରାପୁରି ସଫ୍ଟ ହେବାର୍ ତକ୍ ଭାଜିଦେମା। ବିଲକୁଲ ବି ବେଶୀ ପୁଡ଼ାପୁଡ଼ି ନାଇଁ କରବେ, ବିଲକୁଲ ବି ହାଇ ଫ୍ଲେମ୍ରେ ନାଇଁ ରଖବେ, ଲୋ ଟୁ ମିଡିୟମ ମଝିରେ ରଖିଦେବେ ଫ୍ଲେମ୍କେ। ଆଉ ଇନେ ଆପଣମାନେ ଦେଖିକି ଜାଣିପାରୁଥିବେ, ପିଆଜଟା ପୁରାପୁରି ସଫ୍ଟ ହେଇଯାଇଛେ। ତ ଏବେ ଆମେ ଇନେ ଭୃସଙ୍ଗ ପତ୍ର ଦେଇଦେମା ବହୁତ ସାରା। ଆପଣମାନେ ଇ ମାଛ ତରକାରୀରେ ଭୃସଙ୍ଗ ପତ୍ର ଆଡ୍ କରୁନ୍, ବହୁତ ହି ବଢ଼ିଆ ବାସ୍ନା ଆଏବା। ଭୃସଙ୍ଗ ପତ୍ର ଦେଇ ସାରଲା ପରେ ମାଛ ତରକାରୀରେ ବହୁତ ହି ବଢ଼ିଆ କଲର୍ ଆଏବାର୍ ଲାଗି ଏବେ ମୁଇଁ ଇନେ ଦେଇ ଦଉଛେଁ 1 ଚାମଚ, ଛୋଟ ଚାମଚରେ ଭର୍ତ୍ତି କରିକି କଶ୍ମୀରୀ ରେଡ୍ ଚିଲି ପାଉଡର ଦେଇ ଦଉଛେଁ। ଆଉ ଇ ପ୍ରୋସେସ୍ କଲା ବେଲେ ଆପଣମାନେ ଫ୍ଲେମ୍କେ ପୁରାପୁରି ଲୋରେ ରଖିଦେବେ। କଶ୍ମୀରୀ ରେଡ୍ ଚିଲି ପାଉଡର 1 ଛୋଟ ଚାମଚ ଦେଇ ସାରଲା ପରେ ଟିକେ ଆମେ ଏନ୍ତା ମିଶେଇ ଦେମା। ତ ଚାଲୁନ୍, ଏବେ ଆମେ ଯେନ୍ ମାଛ ତରକାରୀ ଲାଗି ମସଲା ଆମେ ରେଡି କରିଥିଲୁ, ସେ ପେଷ୍ଟକେ ଆମେ ଇ ପଏଣ୍ଟରେ ଦେଇଦେମା। ସବୁ ମସଲା ମୁଇଁ ଆଡ୍ କରିଦେଇଛେଁ, ଆଉ ଜାର୍ରେ ଆଉ ଟିକେ ମୁଇଁ ପାଏନ୍ ଦେଇକି ସେ ପାଏନ୍ଟା ବି ମୁଇଁ ଇନେ ଦେଇ ଦଉଛେଁ। ତ ଏବେ ଆମେ ଭଲ୍ କରି ସବୁ ଜିନିଷକେ ମିଶେଇ ଦେମା। ମିଶେଇ ଦେଇ ସାରଲା ପରେ ଆମେ ମିଡିୟମ ଫ୍ଲେମ୍ରେ ରଖିକି ମସଲାକେ ଟିକେ ଭଲ୍ କରି କୁକ୍ ହେବାର୍ ଲାଗି ଛାଡ଼ିଦେମା। ତ 2ରୁ 3 ମିନିଟ୍ ପାଖାପାଖି ହେଇଯାଇଥିଲା। ଆଉ ଇନେ ମୁଇଁ କଭର ଖୋଲିକି ଆପଣମାନକେ ଦେଖେଇ ଦଉଛେଁ। ଲୋ ଟୁ ମିଡିୟମ ମଝିରେ ରଖି ଦେଇଥିଲି ଫ୍ଲେମ୍କେ। ଆଉ ଦେଖିପାରୁଥିବେ, ମସଲା ଆଉ ତେଲ ପୁରା ସେପାରେଟ୍ ହେଇଯାଇଛେ, ମସଲା ବି ଭଲ୍ କରି ଭାଜି ହେଇଯାଇଛେ। ତ ଫ୍ଲେମ୍କେ ମୁଇଁ ଲୋରେ ରଖି ଦେଇଛେଁ, ଆଉ କିଛି ସେକେଣ୍ଡ ଆମେ ଟିକେ ଭାଜିଦେମା। ତ ଇନେ ମସଲାଟା ବହୁତ ଭଲ୍ ଭାବରେ କୁକ୍ ହେଇଯାଇଛେ। ତ ଏବେ ମୁଇଁ ଇନେ ଦେଇ ଦଉଛେଁ ଟମାଟୋ କଟା। ଟମାଟୋ ଇନେ ନେଇଯାଇଥିଲି ତିନିଟା ବଡ଼ ସାଇଜର ଟମାଟୋ, ତାକେ ଏନ୍ତା ଟିକେ ଲମ୍ବାରେ ମୁଇଁ କାଟି ଦେଇଛେଁ, ଦେଖିପାରୁଥିବେ। ସବୁ ଟମାଟୋ ଦେଇ ସାରଲା ପରେ ଟିକେ ମୁଇଁ ମିଶେଇ ଦଉଛେଁ। ମିଶେଇ ଦେଇ ସାରଲା ପରେ ସ୍ୱାଦ ଅନୁସାରେ ଆମେ ନୁନ୍ ଦେଇଦେମା। ନୁନ୍ ଦେଇ ସାରଲା ପରେ ମସଲା ସବୁ ବିଲକୁଲ ବି ନେଇ ପୁଡ଼ବାର୍ ଲାଗି ଇନେ ମୁଇଁ ଦେଇ ଦଉଛେଁ ପାଏନ୍ ଟିକେ, ଯେନ୍ତାକି ସବୁ ଜିନିଷ୍ ଭଲ୍ କରି କୁକ୍ ହେଇଯିବା। ପାଏନ୍ ଟିକେ ଦେଇ ସାରଲା ପରେ ଆମେ ଆଉ ଥରେ ଭଲ୍ କରି ମିଶେଇ ଦେମା। ମିଶେଇ ଦେଇ ସାରଲା ପରେ କଭର କରିକି ଆମେ ଟମାଟୋ ସଫ୍ଟ ହେବାର୍ ତକ୍ ଆମେ କୁକ୍ ହେବାର୍ ଲାଗି ଛାଡ଼ିଦେମା। ମୁଇଁ ଆପଣମାନକେ କଭର ଖୋଲିକି ଦେଖେଇ ଦଉଛେଁ। ଟମାଟୋ ମସଲା ସାଙ୍ଗେ ବହୁତ ଭଲ୍ ଭାବରେ କୁକ୍ ହେଇଯାଇଛେ ଆଉ ପୁରାପୁରି ସଫ୍ଟ ହେଇଯାଇଛେ। ଆଉ ମସଲା ବି ପୁରାପୁରି ଭଲ୍ କରି ରେଡି ହେଇଯାଇଛେ ମାଛ ତରକାରୀ ଲାଗି। ଏବେ ଆମେ ଇନେ ପାଏନ୍ ଦେଇଦେମା। ପାଏନ୍ ପାଖାପାଖି ମୁଇଁ 2 ଗିଲାସ ଦେଇ ଦଉଛେଁ। ଦେଇ ସାରଲା ପରେ ଟିକେ ମୁଇଁ ଭଲ୍ କରି ମିଶେଇ ଦେଲି। ମିଶେଇ ଦେଇ ସାରଲା ପରେ କଞ୍ଚା ଲଙ୍କା ଟିକେ ମୁଇଁ ଆଡ୍ କରି ଦଉଛେଁ, ଚାରିଟା ପାଖାପାଖି। କଞ୍ଚା ଲଙ୍କା ଦେଇ ସାରଲା ପରେ ଆମେ କଭର କରିକି ଆମେ ଟିକେ ଫୁଟବାର୍ ଲାଗି ଛାଡ଼ିଦେମା। ତ ଇନେ କଭର ଖୋଲିକି ମୁଇଁ ଦେଖେଇ ଦଉଛେଁ, ଆଉ ମସଲା ପାଏନ୍ ବହୁତ ଭଲ୍ କରି ଫୁଟି ଯାଇଛେ। ତ ଏବେ ଆମେ ଫ୍ରାଏ କରିକି ରଖିଥିଲୁ ସେ ମାଛ ପିସେସ୍ ସବୁ ଆଡ୍ କରିଦେମା। ସବୁ ମାଛ ପିସେସ୍ ସବୁ ଦେଇ ସାରଲା ପରେ ଆଉ ଥରେ ଭଲ୍ କରି ମିଶେଇ ଦେମା। ମିଶେଇ ଦେଇ ସାରଲା ପରେ ଇନେ ମୁଇଁ ଅଧା ଚାମଚରୁ ଟିକେ କମ୍ ମୁଇଁ ଇନେ ଦେଇ ଦଉଛେଁ ଗରମ ମସଲା ପାଉଡର। ଗରମ ମସଲା ପାଉଡର ଦେଇ ସାରଲା ପରେ ଏନ୍ତା ହାଲକାରେ ଟିକେ ମୁଇଁ ମିଶେଇ ଦଉଛେଁ। ଏବେ ଆମେ କଭର କରିଦେମା। କଭର କରିକି ଆମେ ଫୁଟବାର୍ ଲାଗି ଛାଡ଼ିଦେମା 5ରୁ 7 ମିନିଟ୍ ପାଖାପାଖି ମିଡିୟମ ଫ୍ଲେମ୍ରେ। 5ରୁ 7 ମିନିଟ୍ ପାଖାପାଖି ହେଇଯାଇଛେ। କଭର ଖୋଲିକି ମୁଇଁ ଆପଣମାନକେ ଦେଖେଇ ଦଉଛେଁ। ଆଉ ବହୁତ ହି ଭଲ୍ ଭାବରେ ରେଡି ହେଇଯାଇଛେ ମାଛ ତରକାରୀର ରେସିପି। ଆପଣମାନେ ଦେଖିକି ଜାଣିପାରୁଥିବେ, ବହୁତ ହି ସୁଆଦିଆ। ପୁରାପୁରି ରେଡି ହେଇଯାଇଛେ ମାଛ ତରକାରୀ। ଏବେ ଆମେ ଫ୍ଲେମ୍କେ ଅଫ୍ କରିଦେମା। ଯଦି ଆପଣମାନେ ଚାହୁଁଛନ୍, ତାହେଲେ ଇ ପଏଣ୍ଟରେ ଧନିଆ ପତ୍ର ବି ଆଡ୍ କରିପାରବେ। ଇ ମାଛ ତରକାରୀରେ ମୁଇଁ ଭୃସଙ୍ଗ ପତ୍ର ଆଡ୍ କରିଥିଲି, ତ ମୁଇଁ ଇନେ ଧନିଆ ପତ୍ର ଆଡ୍ ନାଇଁ କରେ। ବହୁତ ହି ବଢ଼ିଆ ତାର ବାସ୍ନା ଆଏବା। ତ ଇନେ ଆପଣମାନେ ଦେଖିକି ଜାଣିପାରୁଥିବେ, ବହୁତ ହି ସୁଆଦିଆ ମାଛ ତରକାରୀ ରେଡି ହେଇଯାଇଛେ। ତ ଆପଣମାନେ ବି ଇ ପ୍ରୋସେସରେ ମାଛ ତରକାରୀର ରେସିପି ବନେଇକି ଗରମା ଗରମ ଭାତ ସାଙ୍ଗେ ଆପଣମାନେ ସର୍ଭ କରୁନ୍। ଆଜିର ଏ ରେସିପି ଯଦି ଆପଣମାନକେ ପସନ୍ଦ ହଉଛେ, ତାହେଲେ ଆପଣମାନେ ଲାଇକ୍, ସେୟାର ନିହାତି କରବେ ଆଉ କମେଣ୍ଟ କରବାର୍ ଲାଗି ବିଲକୁଲ ବି ନାଇଁ ଭୁଲବେ। ଭିଡିଓକେ ଆପଣମାନେ ପ୍ରଥମରୁ ଶେଷ ତକ୍ ଦେଖିଥିବାରୁ ବହୁତ ବହୁତ ଧନ୍ୟବାଦ ଦଉଛେଁ। ଆଶା କରବି ଆଜିର ଇ ରେସିପି ଆପଣମାନକେ ବହୁତ ହି ପସନ୍ଦ ହେଇଥିବା। ତ ଚାଲୁନ୍, ଆପଣମାନେ ବି ସୁଆଦିଆ ମାଛ ତରକାରୀ ବନେଇକି ଆପଣମାନେ ଏନ୍ଜୟ କରୁନ୍। ମୁଇଁ ରହୁଛେଁ, ଫିର୍ ଏନ୍ତା ଇଜି, ଟେଷ୍ଟି, ସୁଆଦିଆ ରେସିପି ନେଇକି ଆପଣମାନଙ୍କର ସାଙ୍ଗେ ଫିର୍ ଥରେ ମୁଇଁ ଭେଟ ପଡ଼ମି। Thanks for watching. Bye bye, take care.